ଆପଣକର୍ ପାଖେ ଏନ୍ତା ଫଟା ଟା ବେଡସିଟ୍ କି ପୁରୁନା ହେଇଯାଇଥିବା ବେଡସିଟ୍ ଥିଲେ ନି ଫିକବେ। ଦେଖୁନ୍, ଇଟା ଫାଟି ଯାଇଛେ। ଆଉ ଦେଖୁନ୍, କେତେ ମାନେ ଜାଗା ଜାଗା ଏନ୍ତା ଫାଟି ଯାଇଛେ, ତ ଏନ୍ତାଟା ବି ଆପଣମାନେ ନି ଫିକବେ, ବହୁତ ହି ୟୁଜଫୁଲ୍ ରେ କାମ୍ ଆଏସି। ତ ଆମେ ଦେଖମା ଇ ଫଟା ବେଡସିଟ୍ କେ କାଣା ବନାମା। ତ ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଜିର୍ ଭିଡିଓରେ ଆପଣମାନେ ପୁରୁନା ବେଡସିଟ୍ କେ କେନ୍ତା ରିୟୁଜ୍ କର୍ମା ଦେଖୁନ୍। ତ ଏନ୍ତା ଆପଣକର୍ ପାଖେ ଚାଉଲ୍ ବସ୍ତା ହଉ କି ଦାଏଲ୍ ର ବସ୍ତା ହଉ କି ସିମେଣ୍ଟ ବସ୍ତା, ଯେନ୍ଟା ବି ଥିବା ସେଟାକେ ଆପଣମାନେ ଏନ୍ତା ନେଇଯିବେ। ତ ଦେଖୁନ୍, ମୁଇଁ ଇଟା ଚାଉଲ୍ ବସ୍ତା ଆଉ ଦାଏଲ୍ ବସ୍ତା ଦୁଇଟା ନେଇଯାଇଛେଁ। ତ ଏଟାକେ କାଣା କର୍ମା, ଆମେ ଦୁହି ବସ୍ତାକେ ଏନ୍ତା ଜଏଣ୍ଟ କରିଦେମା। ଫାଷ୍ଟରୁ ଆମେ ବସ୍ତା ମାନକୁ କାଟିଦେମା, ଚାରି ସାଇଡ୍ ଆଡୁ ଖୁଲା କରିଦେମା, ତାର୍ ପରେ ଏନ୍ତା ବସ୍ତାକେ ଜଏଣ୍ଟ କରିଦେମା। ଦେଖୁନ୍, ସେ ବସ୍ତାକେ ଜଏଣ୍ଟ କରି ସାରଲା ପରେ ଆମେ ବେଡସିଟ୍ ର କପଡ଼ା ନେଇଯିମା। ଇଟା ନେଇଯାଇଛେଁ ମୁଇଁ 55 ଇଞ୍ଚି ହିସାବେ ଲମ୍ବାଟା। ଆଉ ଦେଖୁନ୍, ଲମ୍ବାଟା 55 ନେଇଛେଁ, ତ ଚଉଡ଼ାଟା 33 ଇଞ୍ଚି ଅଛେ। ତ ଆମେ କାଣା କର୍ମା, ଯେନ୍ ବସ୍ତାକେ ସିଲେଇ କରିଥିଲା ସେଟାକେ ବିଛେଇ ଦେମା, ଆଉ ଆମେ କପଡ଼ା କାଟିଛୁଁ ସେଟାକେ ତାର୍ ଉପରେ ରଖିଦେମା, ଆଉ ଇଟାକେ ଏନ୍ତା ଚାରି ସାଇଡ୍ ଆଡ଼େ ସିଲେଇ କରିଦେମା। ଦେଖୁନ୍, ଏଟା ସିଲେଇ କରିଦେଲି, ଆଉ ଯେନ୍ଟା ଏକ୍ସଟ୍ରା ବସ୍ତା ଥିଲା କଟ୍ କରିଦେଲି, ଆଉ ଇଟା ଏନ୍ତା କରି ସିଲେଇ କରିଦେମା। ଦେଖୁନ୍, ଇଟା ମୁଇଁ ଏନ୍ତା କରି ସିଲେଇ କରିଦେଇଛେଁ ଜାଗା ଜାଗା। ତ ଇଟା କାଣା ହେବା କି ଆମର୍ ବସ୍ତା ଆଉ କପଡ଼ାଟା ଦୁହିଟା ଜଏଣ୍ଟ ହେଇଯିବା, ମିଶିଯିବା। ତ ଦେଖୁନ୍, ଇଟା ମୁଇଁ ବସ୍ତାର ଏନ୍ତା ଦୁଇଟା ରାଉଣ୍ଡ ବାଲା ନେଇଯାଇଛେଁ। ତ ଇଟାକେ ମୁଇଁ ଏନ୍ତା ଢକ୍କନ୍ ଦେଇକରି ଏନ୍ତା ହିସାବେ ମୁଇଁ ଚିହ୍ନା ଦେଇକରି କଟ୍ କରିଥିଲି। ତ ଦେଖୁନ୍, ଆମେ କାଣା କର୍ମା, ଯେନ୍ ରାଉଣ୍ଡ ହିସାବେ ଆମେ କାଟିଛୁଁ, ସେଟାକେ ଏନ୍ତା କପଡ଼ା ଉପରେ ରଖିଦେମା, ଆଉ ଇଟାକେ ବି ଆମେ ଏନ୍ତା ସିଲେଇ କରିଦେମା। ଦେଖୁନ୍, ଇଟା ମୁଇଁ ଏନ୍ତା ସିଲେଇ କରିଦେଲି। ତାର୍ ପରେ ଯେନ୍ ଏକ୍ସଟ୍ରା କପଡ଼ା ଅଛେ, ଏଟା ଆମେ ସେଟାକେ ଏନ୍ତା କଟ୍ କରିଦେମା। ଏଟା ସବୁକେ ଆମେ ଏନ୍ତା କଟ୍ କରିଦେମା। ଦେଖୁନ୍, ଏଟା କଟ୍ କରି ସାରିଦେଲି। ଆଉ ତାର୍ ପରେ ଏନ୍ତା ଷ୍ଟିଚ୍ କରିଦେମା ଦୁହି ସାଇଡ୍ ଆଡ଼େ। ତ ଦେଖୁନ୍, ଏଟା ଦୁହିଟାକେ ମୁଇଁ ଏନ୍ତା ହିସାବେ ସିଲେଇ କରିଦେଲି। ଆଉ ତାର୍ ପରେ ଆମେ କାଣା କର୍ମା, ଦେଖୁନ୍, ଇ ବସ୍ତାକେ ଏନ୍ତା ସାଇଜ୍ କରିଦେମା, ଆଉ ଯେନ୍ଟା ମିଡିଲ୍ ଏ ସେନେ ଚିହ୍ନା ଟିକେ ଦେଇଦେମା। ଦେଖୁନ୍, ଏନ୍ତା ଚିହ୍ନା ଦେଇଦେବେ। ଆଉ ସର୍କଲ୍‌ର ଯେନ୍ କାଟିଥିଲା, ସିଲେଇ ଥିଲାଟା, ସେଟାକେ ବି ଏନ୍ତା ଗୁଟେ ଜାଗାରେ ଚିହ୍ନା ଦେଇଦେବେ। ଆଉ ଯେନ୍ ଯେନ୍ ଜାଗାରେ ଚିହ୍ନା ଅଛେ, ସେ ଜାଗାରେ ଦେଖୁନ୍ ଏନ୍ତା ରଖିଦେବେ, ଆଉ ଇ ଜାଗାରେ ଏନ୍ତା ପିନ୍ ଗୁଟେ ଲଗେଇଦେବେ। ଆଉ ତାର୍ ପରେ ଦେଖୁନ୍, ଏନ୍ତା ହିସାବେ ଆମେ ଏଟାକେ ସିଲେଇ କର୍ମା। ଆଉ ତାର୍ ପରେ ଆଉ ଗୁଟେ ସାଇଡ୍ ଆଡ଼େ ବି ଏନ୍ତା କରି ଦେଖୁନ୍, ରାଉଣ୍ଡ ରାଉଣ୍ଡ କରି ଆମେ ଏଟାକେ ଏନ୍ତା ସିଲେଇ କରିଦେମା। ତ ଦେଖୁନ୍, ଏଟା ଏନ୍ତା କରି ସିଲେଇ କରିଦେଲି। ଆଉ ତାର୍ ପରେ ଯେନ୍ ଇ ଖୁଲା ଅଛେ, ଏଟାକେ ବି ଆମେ ଏନ୍ତା କରି ଏଟାକେ ବି ସିଲେଇ କରିଦେମା। ଦେଖୁନ୍, ଏନ୍ତା କରି ଇ ଲାଷ୍ଟ ତକ୍ ଆମେ ଏଟାକେ ସିଲେଇ କରିଦେମା। ଆଉ ତାର୍ ପରେ ଏଟା ସିଲେଇ କରି ସାରଲା ପରେ କାଣା କର୍ମା, ଆମେ ଏଟାକେ ସିଧା କରିନେମା। ଦେଖୁନ୍, ଏଟାକେ ସିଧା କରିଦଉଛେଁ। ତ ଫ୍ରେଣ୍ଡ ମାନେ, ମୋର୍ ଏ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟେ କରିଦେବେ, ଆଉ ନୂଆ କରି ଆସିଛନ୍ ହେଲେ ତ ଜରୁର୍ ଲାଇକ୍ ଟେ ଆଉ ସବସ୍କ୍ରାଇବ୍ ଟେ କରିଦେବେ। ତ ଦେଖୁନ୍, ଇଟା ଏନ୍ତା ଉଲ୍ଟେଇ ସାରିଦେଲି। ତାର୍ ପରେ ଆମେ ଆଉ ଗୁଟେ ସର୍କଲ୍ କେ ବି ଆମେ କାଣା କର୍ମା, ଦେଖୁନ୍, ଏନ୍ତା 4 ଇଞ୍ଚି ହିସାବେ କପଡ଼ା ନେଇଯାଇଛେଁ, ଆଉ ଆପଣମାନେ ଯେତ୍କି ଲମ୍ବା ହିସାବ ହେବା ହେନ୍ତା ହିସାବେ ନେବେ। ତ 4 ଇଞ୍ଚି ହିସାବେ କପଡ଼ା ନେଇକରି ଦେଖୁନ୍, ଏନ୍ତା କୁଚ କୁଚ କରିଦେବେ। ଦେଖୁନ୍, ଏନ୍ତା କରି ଆମେ ଯେତ୍କି ଅଛେ ରାଉଣ୍ଡଟା ସବୁ ଏନ୍ତା କରି ସିଲେଇ କରିଦେମା। ତ ଦେଖୁନ୍, ଇଟା ମୁଇଁ ଏନ୍ତା କରି କପଡ଼ାକେ ସିଲେଇ କରିଦେଲି। ତ ଇତାର ଲୁକ୍ଟା ଏନ୍ତା ଦେଖାଯିବା। ତ ଆମେ ଇଟା କାଣା କର୍ମା, ଯେନ୍ ବସ୍ତା ଆଉ କପଡ଼ା ସିଲେଇ କରିଛୁଁ, ସେନେକା ଉପର ଭାଗରେ ଆମେ ଦେଖୁନ୍ ଏନ୍ତା ଗୁଟେ ସାଇଡ଼୍ରେ ଇଟାକେ ଏନ୍ତା ଜଏଣ୍ଟ କର୍ମା। ତ ଇଟା ଜଏଣ୍ଟ କରବାର୍ ଲାଗିର୍ ଆମେ କପଡ଼ା ନେମା। ଦେଖୁନ୍, ଏନ୍ତା ଛୋଟ୍ କପଡ଼ାଟେ ନେଇଯିମା ଆଉ ଇଟା ଦୁହିଥି ଆମେ ଜଏଣ୍ଟ କରିଦେମା। ଏଟା ଦେଖୁନ୍, ପିନ୍ ଲଗେଇ ଦେଇଛେଁ, ତାର୍ ପରେ ଆମେ ଏଟାକେ ସିଲେଇ କରିଦେମା। ଦେଖୁନ୍, ଏନ୍ତା କରି ଏଟା ସିଲେଇ କର୍ମା। ସିଲେଇ କରି ସାରିଦେଲି। ତାର୍ ପରେ ଆମେ ଦେଖୁନ୍, ଏଟାକେ ଏନ୍ତା କରି ସମାନ କରିଦେମା। ଦେଖୁନ୍, ଯେନ୍ ଜାଗାରେ ସିଲେଇ କରିଛୁଁ, ତାର୍ ସିଧା ଏନ୍ତା ଚିହ୍ନା ଦେଇଦେମା। ଆଉ ଗୁଟେ ସାଇଡ୍ ଆଡ଼େ ବି ସମାନ କରିଦେମା, ଆଉ ଦୁହି ସାଇଡ୍ ଆଡ଼େ ଏନ୍ତା ଚିହ୍ନା ଦେଇଦେମା। ତ ଆମେ ତିନିଟା ଚିହ୍ନା ଦେମା। ତ ଇଟା ଆମେ ଡୋରି ଲଗାବାର୍ ଲାଗି ଚିହ୍ନା ଦେମା। ତ ଇଥି ଦେଖୁନ୍, ଏନ୍ତା ଡୋରି ଗୁଟେ ଗୁଟେ ଲଗେଇଦେମା। ତ ଇଟା ଏନ୍ତା ଦେଇକରି ମୁଇଁ ପିନ୍ ଗୁଟେ ଗୁଟେ ଲଗେଇ ଦଉଛେଁ। ତ ଫ୍ରେଣ୍ଡ ମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ କମେଣ୍ଟ ସେକ୍ସନରେ ବତାବେ। ଆଉ ଇଟା ବହୁତ ହି ଭଲ୍ କାମରେ ଆସ୍ବା, ଆମର୍ ସବୁଦିନର୍ କାମରେ ଆସ୍ବା। ତ ଇଟା ଭିଡିଓଟା ସ୍କିପ୍ ନି କରବେ ଆଉ ଲାଷ୍ଟ ତକ୍ ଦେଖବେ। ଭିଡିଓଟା ଟିକେ ଲମ୍ବା ହେବା। ତ ଦେଖୁନ୍, ଇଟା ଏନ୍ତା କରି ଆମେ ଉପର୍ ସାଇଡ୍ ଆଡ଼େ ବି ଏନ୍ତା କରି ଲଗେଇଦେମା। ତ ଫ୍ରେଣ୍ଡ ମାନେ, ଇଟା ଆମର୍ କାଣା ବନବା ଯେ ଆପଣମାନେ ଭିଡିଓଟା ଦେଖୁଥନ୍, ଜାନବେ। ଦେଖୁନ୍, ଏନ୍ତା କରି ଆମେ ଗୁଟେ ଗୁଟେ ଏନ୍ତା ଡୋରି ଲଗେଇଦେମା ଆଉ ଏଟାକେ ସିଲେଇ କରିଦେମା। ଦେଖୁନ୍, ଏଟା ସିଲେଇ କରିଦେଲି। ତ ଆପଣମାନଙ୍କର୍ ପାଖେ ଚେନ୍ ଥିଲେ ବି ଆପଣମାନେ ଚେନ୍ ଲଗାବେ। ତ ମୋର୍ ପାଖେ ଚେନ୍ ନି ଥାଇ, ତ ଏନ୍ତା ମୁଇଁ ଡୋରି ଲଗେଇଛେଁ। ଏନ୍ତା ଡୋରି ଲଗାଲେ ବି ବହୁତ ହି ବଢ଼ିଆ ଆଏସି। ତ ଆପଣଙ୍କର୍ ପାଖେ ଯେନ୍ତା ସୁବିଧା ହେବା ହେନ୍ତା କରବେ। ତ ଦେଖୁନ୍, ଦୁହି ସାଇଡ୍ରେ ହ୍ୟାଣ୍ଡଲ୍ ବି ଲଗେଇଦେଲି। ତ ଇଟା କାଣା କର୍ମା, ଦେଖୁନ୍, ଆମର୍ ପାଖେ ତ ଏନ୍ତା ବ୍ଲାଙ୍କେଟ୍ ବଡ଼୍ ବଡ଼୍ଟା ଥିସି, ତ ଆମର୍ ଆଲମିରାରେ ଜାଗା ନି ହୁଏ, ତ ବାହାରେ ରଖିଥିଲେ ଡଷ୍ଟ ହେଇଯାଏସି। ଆଉ ଶୀତ୍ ମାସ୍ ସରିଗଲେ ଆମେ ବାହାରେ ରଖିଥିସୁଁ, ତ ମଇଲା ହେଇଯାଏସି। ତ ଏନ୍ତା ଆମେ ବନେଇକରି ଇଟା ରଖମା। ଦେଖୁନ୍, ଏନ୍ତା କରି ବ୍ଲାଙ୍କେଟ୍କେ ଆମେ ରଖିଦେମା ଏଥିକା। ବେଲେ ଇଟା ଗୁଟେ ଆମର୍ ବ୍ଲାଙ୍କେଟ୍ର ଅର୍ଗାନାଇଜଟେ ବନିଗଲା। ଆଉ ଦେଖୁନ୍, ଇଟା ଢକନ୍ ହିସାବେ କେତେ ସୁନ୍ଦର୍ ବି ଦେଖାଯାଉଛେ ଦେଖୁନ୍। ତ ଏନ୍ତା ଯଦି ଆମେ ରଖିଦେମା ହେଲେ ଡଷ୍ଟ ନି ଲାଗେ ଆଉ ଆମର୍ ବ୍ଲାଙ୍କେଟ୍ ମଇଲା ନି ହୁଏ। ତ ମୁଇଁ ଇଟା ଦୁଇଟା ବ୍ଲାଙ୍କେଟ୍ ରଖିକରି ଆପଣମାନଙ୍କୁ ଦେଖେଇ ଦଉଛେଁ। ଇଥି ବହୁତ ସାରା ବ୍ଲାଙ୍କେଟ୍ ରହେବା, ତ ମୁଇଁ ଇଟା ହାଲକା ହିସାବେ ରଖିଛେଁ। କମ୍ ସେ କମ୍ ପାଞ୍ଚ ଛଅଟା ବ୍ଲାଙ୍କେଟ୍ ଇଥି ରହିଯିବା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ହିସାବେ ରଖବେ ବେଲେ ଇଥି କାଣା ଅଛେ, କାଣା ନିନ କେହି ବି ଜାନି ନି ପାରନ୍। ଏନ୍ତା ଅର୍ଗାନାଇଜରେ ଆମେ ଢାକି କରି ରଖିଥିମା ହେଲେ। ଦେଖୁନ୍, କେତେ ସୁନ୍ଦର୍ ବି ଦେଖାଯାଉଛେ, ଆମର୍ ଗୁଟେ ଡେକୋରେଟ୍ ଭଲିଆ। ଯେନ୍ ଜାଗାରେ ରଖିଥିମା ହେଲେ ବହୁତ ହି ବଢ଼ିଆ ଦେଖାଯିବା। ଆଉ ଏଟା କେହି କହି ନି ପାରନ୍ କି ବସ୍ତା ଆଉ ବେଡସିଟ୍ରେ ଏନ୍ତା ବନାଲା ହେଇଛେ। ତ ଏଟା ହ୍ୟାଣ୍ଡଲ୍ ଲାଗି ଆମେ ଇଆଡ଼େ ସିଆଡ଼େ ବି ନେଇ ପାରମା, ରଖି ପାରମା, ତ ସୁବିଧା ହେସି। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଯେନ୍ ଆମେ ଡବା ମାନ କିଚେନ୍ ରୁମ୍ରେ ଯେନ୍ଟା ୟୁଜ୍ କରସୁଁ, ୱାଶ୍ କରିଥିସୁଁ, ତ ସେଟାକେ ବି ରଖିପାରବେ। I Hope ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା।